ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our new vlog. ତୁମେମାନେ କେନ୍ତା ଅଛ? I Hope କି ଭଲରେ ଥିବ, ଆମେ ବି ଭଲରେ ଅଛୁଁ। ଆଉ ଇଟା ସକାଳ ଟାଇମ୍ ଏ, କେତେ ଟାଇମ୍ ହେଇଛେ ରହ ଦେଖୁଛେଁ, 8:07 ହେଇଯାଇଛେ। ଆଉ କାଏଲ୍ନୁ ଧୁକା ପାଏନ୍ ବର୍ଷା କରୁଛେ। ତ କାର୍ କାର୍ ଗାଁ ଆଡ଼େ କରୁଛେ, ଆମର୍ ଗାଁ ଆଡ଼େ ତ ଏଖେନ୍ ବର୍ଷା ହଉଛେ। ରାତିରେ 4-5 ବଜେନୁ ବର୍ଷା ହଉଥାଏ। ଆଉ ରୁକ, ମୁଇଁ ଦେଖୁଛେଁ ବର୍ଷା କେନ୍ତା ବର୍ଷୁଛେ ଯେ। ଦେଖ କେନ୍ତା ବର୍ଷା ହଉଛେ, ଦେଖ। ବର୍ଷା ହଉଛେ। ଆଉ ଏଇଟା ଦେଖ, ଆମର୍ ଧନିଆ ପତର୍ ଥି ପୁରା ପାଏନ୍ ଭରି ଗଲାନ, ଏତେ ବର୍ଷା ହଉଛେ ଯେ। ଭାଜି ଶାଗ୍ ବି ଏନ୍ତା ସବୁ ଶୁଇଦେଲାନ। ମୁଇଁ ବି ଭିଜି ଗଲିନ କେତେଟେ। ଭିଜି ଯାଇଛେଁ ପୁରା, ମୋର୍ ବାଲ୍ ବୁଲି ଭିଜି ଯାଇଛେ। ବର୍ତନ ଧୁଇଲି ନେ ବସିକରି ତ ଭିଜି ଗଲି। ଆଉ ଆଏଜ୍ ଆମେ ଯିମୁ ଗୁଟେ ଅଷ୍ଟପ୍ରହରୀ ଘର୍, ମାନେ ଅଲାବାହାଲ୍ ଯିମୁ, ମୋର୍ ନନା ଶାଶ୍ ଘର୍। ତ ଗାଧା ଗୁଧି କର୍ମୁ, ରେଡ଼ି ହେମୁ ଆଉ ଯିମୁ। ତ ଦେଖାବି ଆଗ୍କେ, ତ ଭିଡ଼ିଓ କଣ୍ଟିନ୍ୟୁ କରବ। ଆଉ ଇଟା ଆମେ ହେଇଗଲୁନ ରେଡ଼ି, ଆଉ ମୁଇଁ ଟିକେ ଇଟା ଭିଡ଼ିଓ କ୍ଲିପ୍ କରି ପକାଲି। ରେଡ଼ି ହେଇସାରଲି ଆଉ ମୋର୍ ଫୁଲ୍ ଲୁକ୍ ଇଟା ଏ। ଆଉ ଇଟା ଆମେ ହେଇଯାଇଛୁଁ ରେଡ଼ି, ତ ଯିମୁ ଏଛେନ୍। ବାବୁ, ମୁଇଁ ଆଉ ମୋର୍ ଶାଶ୍ ଆଉ ହଜବେଣ୍ଡ ଆଉ ଯିମୁ। ତ ଚଲ ଦେଖଉଛେଁ ଆଗ୍କେ। ଇଟା ନେମୁ ଆଉ ଯିମୁ। ନାଇଁ, ଇଦିଆ ତ। ଦେଖିଦେ ତ। ନାଇଁ ଦେଖୁ। ଏ ବାଗା। ନି ଲାଗେ ତାଲା ଚାବି, ଫେର୍ ମୁଇଁ ଆଇବି, କଲର୍ ଭଲ୍ ଲାଗି ଏବେ। ମାନେ ଡେଙ୍ଗା ହେଇଗଲା। ଆସ। ଧର ନେମା। ଇଥି, ଇଥି ଦିଅ, ଇଥି। ଇଥି ଦିଅ। ତୁଇ କାହିଁ ଛ? ମୁଇଁ ବି ଜାନଥାଏଁ। ସାର୍, ମୁଇଁ ବସବି ମଜାକେ। ଆଉ ଟିକେ, ଆଉ ଟିକେ ବସବି ନି, କିଛି ଖସରୁ ତୁସୁ। ଆଉ ନି? ହେଲେ ମୁଇଁ କାହିଁ ବସବି? କାହିଁ ବସବି? ଚଲ୍। ଦେଖୁଛୁ କି ନି? ବସ, ଇନେ ଖସରି ଦେ। କାହିଁ ଯିମା? ହଁ? ତୋ ବାପା କେନେ ଯିବେ ହୋ? ଏଠି ନାଇଁ ଜାଣିଛୁ। ଗାଲ। ବସ୍ତା ନି କରବାର୍ ତ। ନାଇଁ ଯିମା। ନାଇଁ ଯିମା ତ। ଛେଛରି କରିଦେଇଛନ୍, କାଏଁ କର? ଆଉ ଇଟା ଆମେ ପହଞ୍ଚି ଗଲୁ, ଆଉ ଘର୍ ଦି ଗଲୁ, ଭେଟ୍ ହେଲୁ ସବକର୍ ଇନେ। ଆଉ ଇଟା ଆମେ ଯାଉଛୁଁ ପେଣ୍ଡାଲ ଭିତରକେ ଦର୍ଶନ କରିକେ। କେନ୍ତି ଗଲେ ଝିଅ? ହେଁ? କେନ୍ତି ଗଲେ? ଏ ଝିଅ। ହରେ ରାମ, ହରେ ରାମ। ବାହାରେ ଇଟା ବସିଛନ୍ ସଭେ ବେଲେ ମୁଇଁ ବି ଛାଏଥି ବସିଛେଁ। ଖରାଥି ତ ବହୁତ୍ ଗରମ୍ ଲାଗୁଥାଏ, କାହିଁ ହେଲେ ଯିବ। ବାବୁ କାହିଁ ଗଲା ଦେଖି। ପ୍ରଦୀପ ଦାଦା କହେବା। ବାଇକ୍ ଥି। ଏଇଟା ଆମର୍ ଶ୍ୟାମା ବି ଆଇଥିଲେ ନିକି ପହଡ଼ିନେ, ତ ଏଇଟା ଏଖେନ୍ ପହଞ୍ଚିଲେ ଆଉ ଭେଟ୍ ହେଲୁ। ନାସ୍ତା ଦେଇଦେଲେ, ଦେଖ, ଏଇଟା ଖାଉଥିଲୁ ବସିକରି। ଛୁଟୁ ଦେ। ଏଟା ଛୁଟୁ ବାବୁ ଆଇଛନ୍ କୀର୍ତ୍ତନ ଘର୍। ଆଇଲେ ଆମେ ହାଧିଅଛୁଁ, ଏଖେନ୍ ଟାଇମ୍ ହେଇଯାଇଥିଲାନ, 3 ବଜି ଯାଇଥିଲାନ, ଲେଟ୍ ହେଇଯାଇଥିଲାନ, ଭୋକ୍ ବି ଲାଗୁଥିଲା। ତ ଏଇନା ଖାଇ ବସିଛନ୍ ଦେଖ ସଭେ, କେହି ନି ଖାଇଥିଲେ, ଏ ବାବୁ, ଖୁସ୍ ରହ, ଖୁସ୍ ରହ। ଖାଇମୁ ଏଖେନ୍। ତ ଚଲ, କାଣା କାଣା ଦଉଛନ୍ ଦେଖଉଛେଁ। ଆଉ ଦେଖ, ଆମର ଆକାଡ଼ି ଆମର ଆଜ୍ଞା ବସିଛନ୍, ଧୁତି ଦେଇଥିଲେ ତାହାକେ ପିନ୍ଧଥିଲେ। ଏଇଟା ଭାତ, ଖଟା, ଦାଏଲ୍ ଆଉ ବନ୍ଧାକୋବି ତରକାରୀ ଦେଇଥିଲେ। ବ୍ୟାଗ୍ ଧରିକି ଭାବୁଛନ୍। ଦିଦି, ଏ ଦିଦି, ସେ ବରପାଲିର, ହଁ, ରହ, ବରପାଲି ଦାଦାକେ। ତୁମେ ପରେ ଧରିଥିଲ। ଖାଇକି ଦଉଛନ୍ ନେ, ଭାଗିଗଲା ହେଦି। ଖାଇକି ଦଉଛନ୍ ନେ, ଧରି କରି ଆଇଛେ, ମୁଁ ଦେଖିଛି। ସେ ଖାଇକି ଦଉଛନ୍। ବାବୁକେ ଖୋଜୁଛି, ଆମର ବାବୁକେ ଖୋଜୁଛି। ଆରେ ବାବୁ, ଏ ଦାଦା, ତୁମର ଚାବି ନା ସେ ନନୀକେ ଦେଇ ଦେଇଛେ। ଆରେ, ଇ ତାଙ୍କର ନନୀ, ଦିଦିଙ୍କର ନନୀ। ତୁମର ସ୍କୁଟି ଚାବି ଭଞ୍ଜା ନେଇଥିଲେ, ଯାଇଛେ। ଘଣ୍ଟ ବଜେଇ ଦେଇଛେ ବାଲା। ଯାଇଛେ ଗୋ ବାବୁ। ନିନ, ନିନ। ଖେଲୁଛେ? ଆମେ ଯେ ଖୋଜୁଛୁ। ଆମେ ଖୋଜୁଛୁ, କାହିଁ ଗଲା କହି ଭାଗମୁ କି ନି? ଓହୋ, ଆମେ ଯେ ଖୋଜୁଛୁ। ଆଉ ବାବୁ ଇଟା ତାକର୍ ଘରନେ ବସିକରି ଖେଲୁଥାଏ, ଆମେ ଯେ ତାକେ ଖୋଜୁଥିଲୁ। ଆଉ ଯାହାର ଘରନେ ଖେଲିକି ଯାଇଥାଏ, ତାଙ୍କର୍ ଘରେ ଦେଖ ଇଟା ସପୁରୀ ଫଲିଛେ, ଦୁଇଟା ଗଛ ଲଗେଇଛନ୍। ଆସ। ଦେଖ, ଭିଡିଓ ଟିକେ କର। ହଁ, ଧରିଥା, ଚଲା। ଭାଗୁଛୁ? ଆଉ ଇଟା ଆମେ ଭାଗୁଛୁ ଆମର୍ ଘର୍। ଆଉ ବାବୁ ଦେଖ ଥକି ଯାଇଛେ, କେନ୍ତା ଶୁଇ ପଡଲା। ଆଗେ ଦେଖ, ଥକି ଯାଇଛେ ଖେଲି ଖେଲି, ଏଟା ଶୁଇଛେ ଫ୍ଲାଟ୍। ଆଉ ଭିଡିଓଟା ଏତେ ହିଁ ଥିଲା। ଭଲ୍ ଲାଗିଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଟାଟା, ବାଏ ବାଏ।